ହାଏ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ଭଲସେ ଥିବେ। ତ ଇହାଦେ ସକାଳ ଟାଇମ୍ ହେଇଗଲାନ, ଆଉ ସବୁ କାମ ସରିଗଲାନ ସକାଳର। ଆଉ ବାବୁ ଲାଗି ଇଟା ମୁଇଁ ନାସ୍ତା ବନଉଛେଁ। ସେ ଆଜି ସୁଜି ଉପମା ନେଇକି ଯିବା। ଆଉ ଫିର୍ ଆପଣମାନଙ୍କର ସାଙ୍ଗେ ମିଶୁଛେଁ ବାବୁକେ ଛାଡ଼ିକରି ସ୍କୁଲନୁ। ସକାଲୁ ଇଟା ବାବୁକେ ତାର୍ ବ୍ରେକଫାଷ୍ଟ ଦଉଛେଁ। ଇଟା ସୁଜି ଉପମା ବନା ହେଇଥିଲା ତାର୍ ଲାଗି। ଆଉ ଇଟା ଆମର୍ ଲାଗି ଦାଦା ଆନିଥିଲା, ଦୋସା ଆନିଥିଲା ଆଉ ବଟରା ଆନିଥିଲା ମା ଘରର୍ ଲାଗି। ଦୋସା ମୋର୍ ଫେଭରେଟ୍ ଏ, ତ ଇଟା ଦୋସା ଆନି ଦେଇଥିଲା। ଆଉ ଇଟା ଶୁକ୍ରବାର ଦିନର୍ ଭିଡ଼ିଓ ଏ। ଆଉ ଇଟା ଚନା ତରକାରୀ ଥିଲା ବଟରା ଲାଗି। ଆଉ ଦୋସା କାର୍ କାର୍ ଫେଭରେଟ୍ ଯେ କହେବେ, ଦୋସା ମତେ ବେଶୀ ଭଲ୍ ଲାଗ୍ସି। ଆଉ ବେଶୀ ହେନ୍ତା ଜିନିଷ୍ ଭଲ୍ ନାଇଁ ଲାଗେ, ମତେ ଦୋସା ହିଁ ଭଲ୍ ଲାଗ୍ସି। ତ ଯେତେବେଲେ ବି ବଟରା ଆନସନ୍ କି ବରା ସିଙ୍ଗଡ଼ା ଆନସନ୍, ତ ମୋର୍ ଲାଗି ଦୋସା ଆନି ଦେସି ଦାଦା। ଆଉ ଇଟା ବଟରା ଆନିଥିଲେ ମା ଲାଗି ଆଉ ଦାଦା ଲାଗି। ଶିବାଂଶ ବି ବଟରା ଖାଏସି, ସେ ବି ନାଇଁ ଖାଏ ଦୋସା। ଆଉ ଇଟା ଚନା ହେଇଥିଲା, ଆଉ ଇଟା ବରା, ସିଙ୍ଗଡ଼ା ଆଉ ବିରି ବରା ସବୁ ଅଛି ଭିତରେ। ତ ଇଟା ହେଇଥିଲା ଆଜି ଆମର୍ ନାସ୍ତାରେ। ଆଉ ଆମର୍ ନଟି ବେବିକେ ଦେଖୁନ୍, କେନ୍ତା ଖେଲୁଛେ ଯେ। ତାର୍ ଆଖି ଦେଖୁନ୍, ତାର୍ ଆଖି ମତେ ବେଶୀ ଭଲ୍ ଲାଗ୍ସି। ପୁରା ଛୋଟ୍ ଛୋଟ୍ ଅଛି। ଇଟା ସମସ୍ତେ ପୁରା ରଡୁଥିସନ୍ ଘରେ, ହେଥିଲାଗି ଭଏସ୍ ଓଭର୍ ଦେଉଛେଁ। ତ ଆବାଜ୍ ସମସ୍ତଙ୍କର୍ ଶୁଭୁଥିସି, ତ ଭଲ୍ ନାଇଁ ଲାଗେ ଟିକେ ରଡ଼ାରଡ଼ି କରୁଥିଲେ ଆବାଜ୍। ତ କଥାବାର୍ତ୍ତା ହଉଥିସନ୍ ସମସ୍ତେ। ତ ଦେଖୁନ୍, ବାବୁ ଇଟା ନୂଆ ପେଣ୍ଟ ଆନିଛି। ଦେଖି, ସବୁ ବଡ଼୍ ବଡ଼୍ ପେଣ୍ଟ ସାର୍ଟ ମାନେ ଭଲ୍ ଦିଶୁଛି, ଯେହେତୁ ଟିକେ ହେଲ୍ଦି ଅଛି କିନି, ବେଲେ ଟିକେ ବଡ଼୍ଟା ଭଲ୍ ଦିଶୁଛି ତାହାକେ। ଆମର୍ ବାବୁ ବହୁତ ପଡ଼ିଥିଲା, ତାହାକେ ପୁରା ଇନଫେକ୍ସନ୍ ହେଇଯାଇଥିଲା ଯେ, ତ ଇହାଦେ ସେ ବହୁତ ବଢ଼ିଆ ଅଛି। ଆଉ ଛୁଆମାନକୁ ଛୋଟ୍ ଥିଲା ବେଲେ ଯେନ୍ ଧରି ନାଇଁ ଦିଅନ୍, ମନା କରସନ୍, ଏଟା ମାନବାର୍ କଥା, ସତ୍ କଥା ଏ। ଛୁଆମାନକର୍ ଉପରେ ପ୍ରଭାବ ପଡୁଛେ ସବୁ। ବଡ଼ମାନେ କାଣା ଜାନୁଛନ୍, ଆସୁଛନ୍, ଧରିକିରି ପଲେଇ ଯାଉଛନ୍ ଛୁଆମାନକୁ। ତ ଇନଫେକ୍ସନ୍ ହେଇଯାଏସି, କାହାକେ ଥଣ୍ଡା ହେଇଥିବା, କାହାକେ ଜର୍ ହଉଥିବା, ତ ଟିକେ ହେଥିର୍ ଲାଗି ଛୁଆମାନକୁ ବହୁତ କେୟାର ନେବାର୍ କଥା। ତ ଗୁଟେ ଶିକ୍ଷାଟିଏ, ଶିକ୍ଷା ମିଲଲା ଏଇଟା ଆମକୁ। ଆମକୁ ବି ଥଣ୍ଡା ହେଇଥିବା, ଆମେ ବି ଧରିଛୁଁ। ତ ସବୁଆଡ଼ୁ ତାହାକେ ଥଣ୍ଡା ଲାଗି ତାହାକେ ଏଇଟା ହେଇଥିଲା। ତ ଦେଖୁନ୍, ଏଇଟା ଆଜିର ଆମର୍ ଲଞ୍ଚରେ ଭାତ ହେଇଥିଲା, ଦାଇଲ୍ ହେଇଥିଲା, ଆଉ ମାଛ ହେଇଥିଲା, ଛୋଟ୍ ଛୋଟ୍ ମାଛ ଦୁଇ ପ୍ରକାର। ମୁଇଁ ତ ନାଇଁ ଖାଏ ମାଛ, ତ ମୁଇଁ ତ ନାଇଁ ଖାଏ ନନଭେଜ୍। ତ ଦେଖୁନ୍, ଏଇଟା ରାନ୍ଧା ହେଇଛେ। ଶାଗ୍ ହେଇଥିଲା, ଖଡ଼ା ଶାଗ୍। ଖଡ଼ା ଶାଗ୍ ମତେ ବେଶୀ ଭଲ୍ ଲାଗ୍ସି। ଟିକେ ହେଇଯାଏସି, କେନ୍ତା ଯେ ପୁରା ପିକ୍ ଥିସି। ଆଉ ମା ଏଇଟା ପୁର୍ଗିଛନ୍ ମାଛ କଞ୍ଚାଟାକେ ସବୁ ଏଥି ଦେଇକରି। ଆଗର୍ ମୋର୍ ନାନୀମାନୁ ଶିଖିଛନ୍ ଏଇଟା। ଆଗର୍ ରନ୍ଧା ବହୁତ ଭଲ୍ ଲାଗ୍ସି ସବୁ ଜିନିଷ୍। ତ ଇଟା ମୋର୍ ନାନୀମା ରାନ୍ଧୁଥିଲେ, ମୋର୍ ବାପାର ମା ଏନ୍ତା ପୁର୍ଗୁଥିଲେ ଆଘୁ। ଆଉ ଇହାଦେ ଖାଲି ଛାନୁଛନ୍, ତେଲେ ଖାଲି ପହଁରଉଛନ୍ ନ ସବୁ ତୁନ୍ ଶାଗ୍କେ। କିଛି ଟେଷ୍ଟ ନାଇଁ ଲାଗ୍ବାର୍, ଖାଲି ତେଲ୍ ତେଲ୍ ଲାଗୁଛେ। ତ ଦେଖୁନ୍, ଇଟା ସବୁ ଦେଇଦେବେ ଏଥି ମସଲା, ତାର ସୁର୍ସୋ ବଟା ଦେବେ, ସୁର୍ସୋ, ଲେସୁନ୍, ଏଟା ସବୁ ବଟା ଦେଇଦେବେ। ଆଉ ମା ଏଟା ମାଛରେ ହଲ୍ଦି ଦେଲେ, ତାପରେ କଡି ଦେଲେ, ଟମାଟର ଦୁଇଟା ଦେଲେ, ଖଟା ଖଟା ଲାଗ୍ବା ବୋଲି ଲାଲ୍ ମିର୍ଚ ଦେବେ, ଆଉ ନୁନ୍ ଦେବେ। ଆଉ ନୁନ୍ ତ କମ୍ପଲସରି ଏ ସବୁ ତୁନ୍ ମାନକୁ, ନାଇଁ ହେଲେ ଟେଷ୍ଟ ଲାଗ୍ବା କେଁ? ତ ଏଠି ଦେଇକରି ଟିକେ ପାଏନ୍ ଦେଇଦେବେ, ଆଉ ତେଲ୍ ବି ଇଥି ହିଁ ଦେବେ, ଟିକେ ଜଷ୍ଟ ଦେବେ। ତେଲ୍ ନାଇଁ ଦେଲେ ଆଉ ଭଲ୍ ଲାଗ୍ବା କେଁ? ସୁର୍ସୋ ତେଲ୍ରେ ଭଲ୍ ଲାଗ୍ସି ନନଭେଜ୍, ତ ସୁର୍ସୋ ତେଲ୍ ଦିଆହେବା ଇହାଦେ। ଆଉ ପାଏନ୍ ଟିକେ ଦେଇକରି ଫୁଟେଇଦେବେ। ଏଇଟା ଫୁଟିଗଲେ ହେଇଗଲା, ଚଟନି ପତର୍ ଦେଇଦେବେ। ଆଉ ଏଥି ମାଖନ୍ ପତର୍ ନାଇଁ ଥିସି କେଁ, ମାଖନ୍ ପତର୍ ସାଇଡ଼୍ ସାଇଡ଼୍କେ ଦେଇକରି ବି କଲେ ଭଲ୍ ଲାଗ୍ସି ପୁର୍ଗା। ତ ମୋର୍ ନାନୀ ମା ବହୁତ ବଢ଼ିଆ ବଢ଼ିଆ ଜିନିଷ୍ ମୋର୍ ମାକେ ଶିଖେଇ ଦେଇଛନ୍, ତାକର୍ ଶାଶୁ ମା। ତ ଭଲ୍ ଲାଗ୍ସି ହେଥିଲାଗି ପୁର୍ନା ଜିନିଷ୍ ସବୁ ରାନ୍ଧବାର୍ଟା। ଆଉ ଆଜକାଲି ସବୁ ପାସରି ଦଉଛନ୍ ଆମର୍ ପୁର୍ନା ରାନ୍ଧା ବଢ଼ାକେ ସମସ୍ତେ। ଯାହାକେ ଦେଖବ ଖାଲି ଅନହେଲ୍ଦି ଜିନିଷ୍ ଖାଉଛନ୍। ତାପରେ ଇଟା ଆଉ ଗୁଟେ ଛୋଟ ମାଛ ଆନିଥିଲା, ପିତା ପିତା ଲାଗୁଥିଲା। ଇଟା କହୁଥିଲେ କାଏଁ ମାଛ ଯେ, ମୁଇଁ ତ ନାଇଁ ଜାନେ ମାଛ ବାବଦରେ ଏତ୍କି। ତ ଇଟା ଦେଖୁନ୍, ସବୁ ଇଥି ବି ଏନ୍ତା ପୁର୍ଗି ଦେବେ। ଆଉ ଗୁଟେ ତାବାରେ ଭାଜଲେ ବି ଭଲ୍ ଲାଗ୍ସି। ସୁର୍ଷୋ ବଟା ଦେଇଦେବେ ଆଉ ଏନ୍ତା ଛୋଟ୍ ଛୋଟ୍ ମାଛକେ ଭାଜି ଦେବେ, ଏନ୍ତା ପିତାଟା ମାନଙ୍କୁ ସୁର୍ଷୋ ବଟା ଦେଇକରି ପୁରା ତାବାରେ ତେଲ୍ ଟିକେ ବେଶୀ ଟିକେ ଦେଇକରି ପୁରା ଭାଜି ଦେବେ, ଭଲ୍ ଲାଗ୍ବା। କୁଡ଼ୁମ୍ କୁଡ଼ୁମ୍ କରସି ସେଟା, ସେଟା ବି ଭଲ୍ ଲାଗ୍ସି, ଇଟା ବି ଭଲ୍ ଲାଗ୍ସି। ସବୁଦିନେ ଗୁଟେ ଗୁଟେ ସବୁ ଜିନିଷ୍ ଆଉ ଭଲ୍ ଲାଗ୍ସି କେଁ? ଟିକେ ଟିକେ ନୂଆ ନୂଆ ଚେଞ୍ଜ କରି କରି ଖାଇବାର୍ କଥା। ନିଜର୍ ମୁହଁକେ ଟେଷ୍ଟ ଯେନ୍ଟା ଲାଗ୍ବା, ହେଟା ହିଁ ଖାଇବାର୍ କଥା। ତାପରେ ଇଥି ହେଣୁଆ ଦେଲେ ମା, ସେଥି କଡ୍ଡି ଦେଲେ ଆଉ ଇଥି ହେଣୁଆ ଦେଲେ। ଆଉ ଦୁଇଟା ଅଲଗା ଅଲଗା କରିଛନ୍, ନାଇଁହେଲେ ଗୁଟେ ବାଗି ନାଇଁ ଲାଗିଯିବା କେଁ ଦୁଇ ମାଛ। ତାପରେ ଏଥି ବି ହେନ୍ତା ସବୁ କଞ୍ଚା କଞ୍ଚା ଦେବେ, ତେଲ୍ ଦେଇଦେଲେ, ସୁର୍ଷୋ ବଟା ଦେଇଦେଲେ, ଟମାଟର ଦେଇଦେଲେ, ପାତଲଘଟା ଦେଇଦେଲେ, ହଲ୍ଦି, ଲାଲ୍ ମିର୍ଚ ସବୁ ଦେଇଦେବେ। ଆର୍ ଟିକେ ପାଏନ୍ ଦେଇକରି ଇଟା ବି ହେନ୍ତା ଫୁଟା ହେବା। ଦେଖୁନ୍, ଇଟା ହେଇଗଲା ଫାଇନାଲ୍ ଲୁକ୍ ତାର୍। ସେଟା ସେ ବଡ଼୍ ମାଛର କଡ୍ଡି ବାଲା ଯେନ୍, ଏଇଟା ତାର୍ ଲୁକ୍। ଆଉ ଏଇଟା ଫୁଟୁଥିଲା ଏନ୍ତା। ଟିକେ ତାହାକୁ ହଲ୍ଦି କମ୍ ଲାଗଲା କାଏଁସି ତ ଦେଲେ। ଆଉ ଏଇଟା ସେ ଛୋଟ୍ ମାଛର ସେ କାଣା କି ଇଥି କାଣା ଦିଆହେଲା କି କଡ୍ଡି, ହେଣୁଆ, ଇଥି ହେଣୁଆରଟା ଏଇଟା। ତ କାହା କାହାକେ ମାଛ ଭଲ୍ ଲାଗ୍ସି ଯେ କମେଣ୍ଟରେ କହେବେ। ଛୋଟ୍ ମାଛ ତ ବହୁତ ଭଲ୍ ଏ। ଆଉ ଆମର୍ ବାବୁକେ ଦେଖୁନ୍, କାଣା କହୁଛେ ଯେ ଶୁନୁନ୍। ଆମର୍ ବାବୁକେ ଦେଖୁନ୍, ସ୍କୁଲନୁ ଆସ୍ଲା ଇହାଦେ, ନା ବେଟା? ଭାତ ଖାଇବା ଇହାଦେ? ହଁ। ଫିସ୍ ଖାଇବୁ, ଫିସ୍? ନାଇଁ। ଆମେ ଟିକେ ବାବା ଆଉ ଦୁଇ ମା ପୁଅ, ନା ବେଟା? ହଁ। ଆମେ ଟିକେ ସାଦା ଖାଇସୁଁ। ତ ଆଜି ଫିସ୍ ହେଇଛେ। ତ ଆମେ କାଣା ଖାଇମା ଆଜି? ଆଜି ଆମେ ଶାଗ୍ ଆଉ ଡାଲି ହେଇଛେ, ଆଉ ମାଛ ଦୁଇ ପ୍ରକାରର ହେଇଛେ। ଆଉ ମାଛ ଆଉ ଭାତ। ବେଲେ ଆମେ କାଣା କର୍ମା? ଖଟା ଟିକେ କର୍ମା? ହଁ। ତାପରେ ଇଟା ଟମାଟର ଖଟା ଟିକେ କଲୁଁ, ଆମେ ଦୁଇ ମା ପୁଅର୍ ଲାଗି ଖଟା ଖାଇଲୁଁ। ତାପରେ ଖାଇ ଖୁଆ ସାଇଲୁଁ, ଟିକେ ରେଷ୍ଟ ନେଲୁଁ, ତାପରେ ପଢ଼ଲୁଁ ଏଟା ଦୁଇ ମା ପୁଅ। ତ ଆମର୍ ବାବୁ ଆଜି ସ୍କୁଲରେ ଟିକେ ଭୁଲ୍ କରିଦେଇଥିଲା। ସବୁ ଜାନଲା ଜିନିଷ୍ ମାନେ ଭୁଲ୍ କରସି, ତ ତାହାକେ ମୁଇଁ ଇଟା ଗାଲି ଦଉଥିଲି, ସବୁ ଜାନଲା ଜିନିଷ୍ କାଏଁ ଯେ ଭୁଲ୍ କରୁଛୁ ଧନ କହିକରି। କାଁ ହେଲା ଯେ ଏନ୍ତା କରସି ଯେ କିଏ ଜାନେ, ଖେଲସି କି କାଣା ଯେ। ଆଉ ଘରକେ ଆସ୍ଲା କି ସବୁ ଠିକ୍ ଠିକ୍ କଲା। ତ ତାହାକେ ଭୁଲ୍ ଦେଇଥିଲେ ମ୍ୟାମ୍, ତ ଭୁଲ୍ ଦେଲେ ଟିକେ ମା ମାନଙ୍କୁ ଆଉ ଭଲ୍ ଲାଗ୍ବା କେଁ? ତ ଦେଖ୍ ବେଟା, ଭଲ୍ସେ କର୍ କହିଲି ଯେ କଲା। ଆଉ ଏଇଟା ଗାଲି ଖାଉଥିଲା, ତାର୍ ମୁହଁର ଏକ୍ସପ୍ରେସନ୍ ଦେଖୁନ୍, ଟିକେ ଗାଲି ଖାଉଥିଲା। ଆଉ ଏଇଟା ଗୁଟେ ମୋର୍ ମାଉସୀ ଘରକେ ଯାଇଥିଲୁ ଆମେ, ସବୁ ସେ ସାମାନ ମାନେ ଘିନି ଯାଇଥିଲୁ। ତ ମିଟୁ ଦେଖୁନ୍, କେନ୍ତା କ୍ୟୁଟ୍ କ୍ୟୁଟ୍ ମିଟୁ ମାନେ ଦୁଇଟା ରଖିଛନ୍। ଆଉ ଗୁଟେ ଥିଲା ପରେ, ତିନିଟା ଥିଲା ଯେ ଗୁଟେ ଉଡ଼ିଗଲା, ସେ ପୁରା ମା ମା କହୁଥିଲା। ବହୁତ ଖରାପ ଲାଗ୍ସି। ଆମର୍ ଘରେ ବି ମିଟୁ ଥିଲା, ଏନ୍ତା ଉଡ଼ିଗଲେ ବହୁତ ଚିଆସି ସତେ, ମାନେ ଗୁଟେ ପୁରା ଭଲ୍ ନାଇଁ ଲାଗେ। ଆଉ ଏଇଟା ସକାଳ, ସରି, ଆମର ରାତିର ଡିନର୍ ଏଇଟା ହେଇଥିଲା, କୋବି ତରକାରୀ ହେଇଥିଲା ଆଉ ରୁଟି ହେଇଥିଲା। ଶୁଖା ରୁଟି ମୁଇଁ କେନ୍ତା ଫୁଲଉଛେଁ ଯେ ଦେଖିବେ, ପୁରା ମସ୍ତ ହେଇଥିଲା। ଆଉ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରବାରଟା ନାଇଁ ଭୁଲବେ। ଆଉ ଟିକେ ସବସ୍କ୍ରାଇବ୍ କରୁନ୍ ଆଉ ଟିକେ କମେଣ୍ଟ ବି କରୁନ୍ ଯେ ମତେ ବି ମନ୍ ଲାଗ୍ବା ଆଉ ଟିକେ ଟିକେ କିଛି ଭଲ୍ ଭଲ୍ ନୂଆ ନୂଆ ଜିନିଷ୍ ଆନିକିରି ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ତ ଦେଖୁନ୍, ଆଜିର ଆମର, ମତେ କୋବି ସନ୍ତଲା ବି ବହୁତ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ଫୁଲ୍ ଗଛ ଟିକେ ମୁଇଁ ଦେଖେଇ ଦେଇଛେଁ ଆପଣମାନଙ୍କୁ, ଆଜି ନାଇଁ ଦେଖେଇ ପାରଲି ଯେ। ତ ଦେଖୁନ୍, ଏଇଟା ବ୍ରଜମଲ୍ଲୀ ଏ, ଇ ହ୍ୱାଇଟ୍ କଲର୍ର ଯେନ୍ ଫୁଲ୍ ନାଇଁ ଫୁଟିଛନ୍ କେଁ, ଏଇଟା କୃଷ୍ଣ ଭଗବାନଙ୍କର ବହୁତ ଶ୍ରଦ୍ଧା ଏଇ ଫୁଲ୍। ତ ମୁଇଁ ଟିକେ ଉପରୁ କରୁଛେଁ ଭିଡ଼ିଓ, ମୁଇଁ ଟିକେ ତଲକେ ଯାଇକରି ଭଲସେ ଭିଡ଼ିଓ କରମି। ତ ଆମର ମନ୍ଦାର ଗଛ, ସବୁ ଗଛ ଅଛି ଏଇଟା। ମତେ ଆମ୍ କେବେ ହେବା ବାଗି ଲାଗଲାନ, ଆମ୍ ଖାଇବାର୍ ଲାଗି ଇଚ୍ଛା ଲାଗିଯାଏସି ଉପରକେ ଯଦି ଦେଖ୍ମି ବେଲେ ଆମ୍ ବୋଲ୍କେ। ମୋର୍ ବାବୁ ବି ବହୁତ ଆମ୍ ଖାଏସି। ତ ଠିକ୍ ଅଛି, ରହୁଛେଁ, ନମସ୍କାର। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛି ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Good night, bye.